ଇ ଜଗତ ଜନନୀ। ସିଂହ ବାହିନୀ ମା ଗୋ ଅଭୟା। ତୋର୍ ଛୁଆ ବଲି ମତେ ଇ ପନତ୍ କାନି ଢାକିଥା। ମାଗୋ ଦଶ ଭୁଜା ଅଛୁ ତୁଇ ଧରି, ଇ ଦୁଃଖୀର୍ ଦୁଃଖକେ କରୁଛୁ ତୁଇ ପାରି। ମାଗୋ ଜଗତ ଜନନୀ, ତୋରେ ନା ଧରି ମାଗୋ, କରୁଛେଁ ମୁଇଁ ତତେ ଦଇନି। ହେ ଜଗତ ଜନନୀ ସିଂହ ବାହିନୀ ମାଗୋ ଅଭୟା, ତୋ ଛୁଆ ବଲି ମତେ ବନ୍ଦାରେ ଡାକିଥା। ହେ ଜଗତ ଜନନୀ ସିଂହ ବାହିନୀ ମାଗୋ ଅଭୟା, ତୋ ଛୁଆ ବଲି ମତେ ଜୀବନ କାଳେ ଡାକିଥା। ମାଗୋ ଦଶ ଭୁଜା ଅଛୁ ତୁଇ ଧରି, ଦୁଃଖକେ କରୁଛୁ ତୁଇ ପାରି। ମାଗୋ ଦଶ ଭୁଜା ଅଛୁ ତୁଇ ଧରି, ଦୁଃଖକେ କରୁଛୁ ତୁଇ ପାରି। ମାଗୋ ଜଗତ ଜନନୀ, ତୋରେ ନା ଧରି ମାଗୋ, କରୁଛେଁ ମୁଇଁ ତତେ ଦଇନି। ତୋରେ ନା ଧରି ମାଗୋ, କରୁଛେଁ ମୁଇଁ ତତେ ଦଇନି। ଦୁର୍ଗତି କାଲେ ମାଗୋ ତୁଇ ହେଲୁ ଜନମ, ଦୁର୍ଗା ବୋଲି ମାଗୋ ସତେ ତୋହରି ନାମ। ଦେବଙ୍କ ଅସ୍ତ୍ର ପାଇ ତୁଇ ମହିଷା ନାଶିଲୁ, ତୋର ଶକ୍ତି ବଲେ ମାଗୋ ଦେବଙ୍କୁ ରଖିଲୁ। ମାଗୋ ଦଶ ଭୁଜା ଅଛୁ ତୁଇ ଧରି, ଦୁଃଖୀ ଦୁଃଖକେ କରୁଛୁ ତୁଇ ପାରି। ମାଗୋ ଦଶ ଭୁଜା ଅଛୁ ତୁଇ ଧରି, ଦୁଃଖୀ ଦୁଃଖକେ କରୁଛୁ। ଛୁତି ପାରି, ମାଗୋ ଜଗତ ଜନନୀ। କରୁଣା ଧରି ମାଗୋ, କରୁଛେଁ ମୁଇଁ ତତେ ଗଇନି। କରୁଣା ଧରି ମାଗୋ, କରୁଛେଁ ମୁଇଁ ତତେ ଗଇନି। ନାନୀଲା। ଦେଖ, ପିଲା ଘରେ କହେଲେ ଯେ ମାକେ ଡାକ। ହଁ, ହଁ। ମୁଇଁ ବହିନୀ ମାକେ ଡାକ। ହଏ ଗୋ। ବଇଲେ ମୁଇଁ ଲାଡ଼େ ଗେଲେ ମାକେ ଡାକି ଦେଖ। ହଁ, ହଁ। ମା ତ ମୋର୍ ଡାକେ ଟିକେ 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 ହେଲେ ବି ନାଇଁ ନାଇଁ ଶୁନଲେ ଗୋ। ମା ସିନେ ନାଇଁ ଶୁନଲେ? ହଁ। ମା ସାଙ୍ଗେ କିଏ ରହସନ୍? ଏ ମା, ମା ସାଙ୍ଗେ କିଏ ରହବା? ମା ସଙ୍ଗେ ମାର ଭେଣ୍ଟି ବେଗ ରହେସି। ତମର ଥୁତନା କରବା। ଆଉ ଭେଣ୍ଟି ବେଗରେ କାଣା ଥିସି? ଭେଣ୍ଟି ବେଗରେ ପଇସା ଥିସି ଯେ ମୁଇଁ 20 ଟଙ୍କା ଚୁରାସି। ତମର ମାର ଭେଣ୍ଟି ବେଗ? ମା ସାଙ୍ଗେ? ନାଇଁ, ନାଇଁ, ମା ସଙ୍ଗେ ବାପା ରହେସନ୍। ନେ, ବାପା ଫେର ରହେସନ୍। ଯଦି ମାକେ ଯଦି ଆମେ ଜଣେକେ ଡାକମା, ହଁ, ବଇଲେ ବାପାର ମନ ଦୁଃଖ ହେବା। ହେବା ଗୋ। ହେବା ଗୋ। ବାପା, ମା ସିନା ନାଇଁ ଶୁନଲି, ହଁ। ବାପାର ନାଁ ନେଇ ଧରୁ ଧରୁ ବାପା ଆସିକରି ପହଞ୍ଚି ଗଲେ। ହୟ। ବଇଲେ ମାର ହାତେ ହେଲେ କାଣା ହେବା? ହେ ବାବା କମେଇ କରି ଦେଲେ ତ ମା ଖର୍ଚ୍ଚ ହେବା। ହଁ, ହଁ। ତ ବାପାକେ ଘାଏ ଡାକି ଦେଖମା କେ? ହଁ, ସେଇ ବାବାକେ ଘାଏ ଡାକି ଦେଖ ଗୋ। ହେ ଭକତ ବତ୍ସଲ ହରି, ତୁମେ ତ ଦୟାର ସାଗର। କଳାର ସମ୍ମାନ ରକ୍ଷା କରି ଯେନ୍ କି ଆମର ଜଗଦୀଶ ତିନି ଜଣକୁ 20 20 ଟଙ୍କା, 20 20 ଟଙ୍କା, 20 20 ଟଙ୍କା, 60 ଟଙ୍କା ଦେଇଛନ୍। ତାଙ୍କ ଗୃହରେ ଧନ ଜନ ଗୋପଲକ୍ଷ୍ମୀ ସବୁ ପରିପୂର୍ଣ୍ଣ ହେଉ। ବୋଲ ଆନନ୍ଦ ସାଗର। ହରି ବୋଲ। ହେ ଭକତ ବତ୍ସଲ ହରି, ତୁମେ ତ ଦୟାର ସାଗର। ହେ ଭକତ ବତ୍ସଲ ହରି, ପାରେ ହୋ କରୁଣାକର। ମୌନେ ରହିଅଛ, କେନ୍ତା ନାଇଁ ଶୁନୁଛ? ମୌନେ ରହିଅଛ, କେନ୍ତା ନାଇଁ ଶୁନୁଛ? ମୋର୍ ବେଲେକେ କେନ୍ତା ହେଉଛ ପଥର ପ୍ରଭୁ, ତୁମେ ତ ଦୟାର ସାଗର। ଭକତ ବତ୍ସଲ ହରି, ପାରେ ହୋ କରୁଣାକର। ହେ ଭକତ ବତ୍ସଲ ହରି, ତୁମେ ତ ଦୟାର ସାଗର। ଇ ବିଶ୍ୱ ବ୍ରହ୍ମାଣ୍ଡରେ ସବୁଠାରୁ ବଡ଼ ପାପୀ କିଏ ଥିଲେ ଜାଣିଛ? କିଏ ଥିଲେ ଗୋ? ହେ ମରା ମରା ଜପୁଥିଲା ଦଶରଥଙ୍କର, ତାଟାକେ ଶୁଣିଥିଲ ତମେ ବାରମ୍ବାର, ପ୍ରଭୁ ତୁମେ ବାରମ୍ବାର। ମରା ମରା ଜପୁଥିଲା ଦଶରଥଙ୍କର, ତାଟାକେ ଶୁଣିଥିଲ ତମେ ବାରମ୍ବାର, ପ୍ରଭୁ ତୁମେ ବାରମ୍ବାର। ମୌନେ ବସିଅଛ, କେନ୍ତା ନାଇଁ ଶୁନୁଛ? ମୌନେ ରହିଅଛ, କେନ୍ତା ନାଇଁ ଶୁନୁଛ? ମୋର୍ ବେଲେକେ କେନ୍ତା ହେଉଛ ପଥର ପ୍ରଭୁ। ଭଗବାନ ଗୋଳକ ବିହାରୀ ବିଷ୍ଣୁଙ୍କର ହଏ ଗୋ। ସବୁଠାରୁ ବଡ ଭକ୍ତ କିଏ ଥିଲେ ଜାଣିଛ? ହନୁମାନ। ନାଇଁ, ନାଇଁ, ରାମଚନ୍ଦ୍ରଙ୍କର ଭକ୍ତ ସିନା ହନୁମାନ। ଓହୋ। ଭଗବାନ ପ୍ରତ୍ୟେକ ଭଗବାନଙ୍କର ଭକ୍ତ ମାନେ ଅଲଗ ଅଲଗ ଅଛନ୍ କେ? ହଁ। ବୋଇଲେ ପର୍ସନାଲ ଭକ୍ତ ମାନେ। ହଁ। ସବୁଠାରୁ ବଡ ଭକ୍ତ ଥିଲେ ଯେ ପ୍ରହ୍ଲାଦ। ହଁ। ପ୍ରହ୍ଲାଦ ରାକ୍ଷସ କୁଲେ ଜନ୍ମ ହେଇକରି ବି ହରି ନାମକେ ସେ ସୁମରଣା କରି। ହଏ ଗୋ। ତ ପ୍ରହ୍ଲାଦର ବାପା ହଉଛନ୍ ହିରଣ୍ୟକଶ୍ୟପ। ହଁ, ହଁ। ତ ହିରଣ୍ୟକଶ୍ୟପ ଏତେ ବଡ ପାପୀ ଥିଲା ଯେ ଭଗବାନଙ୍କର ନାମ ଶୁଣିଲା ମାତ୍ରକେ ତାର ଦେହରେ ସବୁ ଖୁନ ଖୋଲି ଉଠିଥିଲା। ହଁ, ହଁ, ହଁ। ତ ସେଇ ପ୍ରହ୍ଲାଦ, ହଁ। ଭଗବାନ ବିଷ୍ଣୁଙ୍କର ପରମ ଭକ୍ତ, ସବୁବେଳେ ହରିନାମକେ ଗାନ କରୁଥିଲେ। ହଏ ଗୋ। ବୋଲିକରି ପ୍ରହ୍ଲାଦର ବାପା ହିରଣ୍ୟକଶ୍ୟପ, ହଁ। ତାଙ୍କର ପୁଅକେ ମାରି ଦଉଥିଲେ। ହଁ, ମାରି ଦଉଥିଲେ। ପ୍ରହ୍ଲାଦ। ହଁ, ହଁ, ହଁ। ତ ପ୍ରହ୍ଲାଦର ମାନ ରକ୍ଷା କରିବା ପାଇଁ ସେଇ ପ୍ରଭୁ ନାରାୟଣ ଏନ୍ତା ଗୋଟେ ଖମ୍ବାରୁ ନୃସିଂହ ଅବତାରେ ବାହାରି। ହଁ, ହଁ। କେନ୍ ଖମ୍ବାନୁ ବାହାରଲେ? ଏଇଟା ନାଇଁ ଦିଶବାର କେ ଖମ୍ବା? ଆଜ୍ଞା, ଟିକେ ସାଇଡ୍ ଦିଅ, ହେବାନୁ ଭଗବାନ ହେବେ କେନୁ? ସତ୍ୟ ଯୁଗର କଥା। ତ କାଏଁ ହେଲା ଯେ ଖମ୍ବାରୁ ଭଗବାନ ବାହାରିଥିଲେ? କେ ଜାନି, ଏ କଥା ତ ମେରେ କୋ ମ୍ୟାରେଜ ନାଇଁ ପୁତା। ବ୍ରହ୍ମଦେବ ଯେତେବେଲେ ହିରଣ୍ୟକଶ୍ୟପକେ ବର ଦେଇଥିଲେ, ହଁ। ନା ତୁଇ ଘରେ ନେ ମରୁ, ନା ବାହାରେ ନେ ମରୁ। ବାହାରେ ମରିବ ନାହିଁ, ଘରେ ମରିବ ନାହିଁ। ନା ଦିନ ବେଲେ ନେ ମରୁ, ନା ରାତି ବେଲେ ନେ ମରୁ। ଦିବସ ମରିବ ନାହିଁ, ରଜନୀରେ ମରିବ ନା ନାହିଁ। ମଣିଷଙ୍କର ହସ୍ତରେ ମରିବୁ, ନା ଭଗବାନଙ୍କର ହସ୍ତରେ ମରିବୁ। ଦାନବ ମାରି ପାରିବେ ନାହିଁ, ମାନବ ମାରି ପାରିବେ ନାହିଁ। ତ ଏତେ ବର ପାଇଲା ପରେ ତାର ଅତ୍ୟା ଅନ୍ୟାଚାର ବଢ଼ିଗଲା। ହଁ, ହଁ। ତ ସ୍ୱୟଂ ନାରାୟଣ ଚିନ୍ତା କଲେ, ଚିନ୍ତା କଲେ। ହଏ ଗୋ। ଅଧା ଶରୀର ତାଙ୍କର ସିଂହ ରୂପ ହେଲେ। ସିଂହ ରୂପ ହେଇଥିଲେ, ଅଧା ଶରୀର ମାନବ ଶରୀର। ବୋଇଲେ ସେଟା ମଣିଷ ବି ନେଇ କହନ୍, କି ଭଗବାନ ବି ନେଇ କହନ୍, କି ପଶୁ ବି ନେଇ କହନ୍, କି ଅନ୍ୟ କୌଣସି ଜୀବ ମଧ୍ୟ ନେଇ କହନ୍। ସେଇ ପ୍ରଭୁ ନୃସିଂହ ଅବତାର ଧରି କରି ହିରଣ୍ୟକଶ୍ୟପକେ ଏନ୍ତା ଗୋଟେ ଚୌଖୁଟରେ ବସି କରି ମାରି ଦେଇଥିଲେ। ନଖେ ଚିରିଦେଲେ। ସେଟା ହଉଛନ୍ ଇଚ୍ଛାମୟ ହରି। ତୋର ଦୟା କଲେ ହରି, ହରି। ପଙ୍ଗୁ ଯେ ଲଙ୍ଘି ପାରେ। ହଏ, ହଏ। ତେଣୁ କରି ସେଇ ହରିକେ ଆଉ ବାରେ ଡାକି ଦେଖମା। ହଁ। ନିଶ୍ଚିନ୍ତ ଭାବରେ ଆମର ଡାକି ଶୁନବେ ଗୋ। ତାପରେ ବିଷୟବସ୍ତୁ ଆଗକେ ବଢ଼। ହଁ, ହଁ। ନନିଲା। ଓ! ହେ ଆସ ହେ କହ୍ନେଇ। ହଏ, ହଏ। ନ କର ବିମନ। ଏତିକି ସାଉଣ୍ଡ କମ୍ କର, ପ୍ଲିଜ୍। ଇ ତୁମ ପାଇଁ ନ ବୁଝାଇ ଇ ଅବୁଝା ମନ। ଏ ତୁମ ପାଇଁ ନ ବୁଝ ଏ। ହେ ଆସ ହେ କହ୍ନେଇ, ଆସ ହେ କହ୍ନେଇ, ନ କର ବିମନ, ତୁମ ପାଇଁ ନ ବୁଝାଇ ଅବୁଝା ମନ, ତୁମ ପାଇଁ ନ ବୁଝାଇ ଅବୁଝା। ଏ ଜଗତର ନାଥ ତୁମେ ଦୟାଲୁ ଠାକୁର, ଶରଣ ଦିଅ ହେ ପୟର ଛନ୍ଦା ଚରଣ, ପଶେ ଶରଣ ଦୁଃଖ ନାଶନ। ଆସ ହେ କହ୍ନେଇ, ଆସ ହେ କହ୍ନେଇ, ନ କର ବିମନ, ତୁମ ପାଇଁ ନ ବୁଝାଇ ଅବୁଝା ମନ। ଯେତେ ଥର ଡାକଲେ ମଧ୍ୟ ଭଗବାନ ନାଇଁ ଶୁଣନ୍। କାଇଁ ହେଲା ଯେ ଗୋ? କାଇଁ ହେଲା, ଏଇଟା ହଉଛି ବନି କଲି ଯୁଗ। ହଁ, ହଁ। ସତ୍ୟ ଯୁଗରେ ଧ୍ୟାନ, ହଏ ଗୋ। ତ୍ରେତୟା ଯୁଗରେ ଯଜ୍ଞ, ଯଜ୍ଞ। ଦ୍ୱାପର ଯୁଗରେ ସେବା, ଆଉ କଲି ଯୁଗେ କେବଳ ନାମ। ନାମ। ସତ୍ୟ ଯୁଗରେ ଚାରିପାଦ ଧର୍ମ ଥିଲା। ହଁ, ହଁ। ଭଗବାନକେ ତପସ୍ୟା କଲେ, ହଏ। ଭଗବାନ ନିଜେ ଭକ୍ତଙ୍କର ପାସକେ ଆସୁଥିଲେ। ଆସୁଥିଲେ ଗୋ। ତ୍ରେତୟା ଯୁଗରେ ଯଜ୍ଞ କରି କରି ପ୍ରଭୁ ରାମଚନ୍ଦ୍ରକେ ପାଇଥିଲେ। ହଁ, ହଁ। ଦ୍ୱାପର ଯୁଗରେ ଗୋପୀମାନେ ସେବା କରି କରି ଭଗବାନ ଶ୍ରୀକୃଷ୍ଣକେ ପାଇଥିଲେ। ପାଇଥିଲେ ଗୋ। ଆଚ୍ଛା। ହେଲେ କଲି ଯୁଗେ କେବଳ ନାମ। ହଁ। କେବଳ ନାମ। ନାମକୁ କବିମାନେ ବ୍ରହ୍ମ ସହିତ ତୁଳନା କାଇଁ ବୋଲି ଗୋ? କି ଜଗତ ମିଥ୍ୟା ହେଲେ, ହଁ, କେବଳ ବ୍ରହ୍ମ ହିଁ ସତ୍ୟ। ସତ୍ୟ। ସେଥିପାଇଁ ଭାଗବତ ଗୀତାରେ ପଦେ କଥା ଲେଖା ହେଇଛି। କାଇଁ କଥା? ରୁଚୁ ନ ରୁଚୁ ଖାଅ ପିତା, ପିତା। ଜାଣ ନ ଜାଣ ପଢ଼ ଗୀତା। ଗୀତା। ଆମର ହିନ୍ଦୁ ଧର୍ମରେ ସବୁଠାରୁ ବଡ଼ ହଉଛନ୍ତି ଯେ ଭାଗବତ ଗାନ। ଭାଗବତ ଗୀତା। ତେଣୁ କରି କରି ଭାଗବତରେ ଜଗନ୍ନାଥ କବି ପଦେ କଥା ଲେଖିଲେ। କାଇଁ କଥା ଲେଖିଲେ ଗୋ? ଆଗୋ ଅନେକ ପୁଣ୍ୟ ତପ ବଲେ ମନୁଷ୍ୟ ଜନ୍ମ ମହୀତଳେ, ମନୁଷ୍ୟ ଦେଖି ଦିବ୍ୟ ଜ୍ଞାନ ସନ୍ତୁଷ୍ଟ ହେଲେ ଭଗବାନ। ଗୋବିନ୍ଦ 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 ମଧୁ ଗଳୁଛି ମକରନ୍ଦ, ସେ ମକରନ୍ଦ ପାନ କରି ହେଲେ ତରିଲେ ବ୍ରଜ ନାରୀ, ସେ ବ୍ରଜ ନାରୀଙ୍କ ପୟରେ ଚିତ୍ତ ମୋ ଥାଉ ନିରନ୍ତରେ, ଚିତ୍ତ ମୋ ନିରନ୍ତରେ ଥାଉ। ହା କୃଷ୍ଣ ବୋଲି ଯାଉ, ହା କୃଷ୍ଣ ବୋଲି ଯାଉ ଜୀବ, ମତେ ଉଦ୍ଧାର ରାଧା। ଅନେକ ପୁଣ୍ୟ ତପ ବଲେ ମନୁଷ୍ୟ ଜନ୍ମ ଏହି ମହୀତଳେ। ଏହି ମହୀତଳେ ପୂଜା। 100ଟା ଜନ୍ମରୁ ଯେନ୍ ପୁଣ୍ୟ ଫଳ ଆମେ ଅର୍ଜିଥିସୁଁ, ହଁ, ସେ ସବୁକୁ ମିଶେଇକରି ଭଗବାନ ଆମକୁ ମଣିଷ ଜନ୍ମ ଦେଇଛନ୍। ଦେଇଛନ୍। ମଣିଷ ଜନ୍ମ ଦେଇଛନ୍ ବୋଲିକରି ମଣିଷ ଜନ୍ମରେ କାହାକେ ଗର୍ବ କରବାଟା ଏ ମା, ସଂସାରେ କଲି ଯୁଗେ ଯଦି ଭଗବାନ ଆମକେ ମାନେ ଜନ୍ମ ଦେଇଛେ, ହଁ, ହଁ। ସବୁ କଥା ଛାଣ, ଆରେ ଇ ଚାରଟା ଜିନିଷ ଅଛେ ସାର। କାଏଁ ଜିନିଷ? କାଣା, କାଣା? କ, ଖ, ଘ ଏବଂ ମ। ପଦ ପଦକୁ ସୁଧାରସ, କହନ୍ତି ଜଗନ୍ନାଥ ଦାସ। ଦାସ। ଇ ଖ, ଖ, ଘ, ମ ବୋଇଲେ କାଣା, ଯାହା ପଦ ଆକାରେ ବୁଝାବ। ଏ ମା, କ ତି ହେଲା ଯେ କୁକୁର ବାରି କମା ହଁ। ହଁ। ଲୋକେ କୋରା ହଁ କ୍ରିୟା ନି ହଁ। ଖ ଇକନ ହେଲା ଯେ ଖାହା ପିଅ ୟେସ୍ କର, ଯାହାକେ ଯେନ୍ଟା ରୁଚୁଛେ, ମନ ଶିକାର ଲାଗୁନି ସବ। ହଏ ଗୋ, ରୁଚାଲା ଲୋକ ଯେନ୍ଟା ରୁଚୁଛେ ସେଟା ଖା। ହଁ, ହଁ। ଘ ତି ଭଲ୍ ଘର ଦୁଆର ଗୁଟେ ବନାଅ, ଟାଇଲ୍ସ ଫାଇଲ୍ସ, ମାର୍ବଲ ଫାର୍ବଲ ଲଗେଇ କରି। ହଏ ଗୋ। ମ ତି ବୁଢ଼ା ବୁଢ଼ୀ ହ, ଲାଷ୍ଟ କେ କୁଟୁମ ପୋଷାକେ ଛାଣି ଦିଅ, ମରି ଯା। ତ କଲି ଯୁଗରେ ମଣିଷ ଜନ୍ମ ଦେଇଛନ୍ ବୋଲିକରି ଆମେ ଗର୍ବ କରବାରଟା ନାଇଁ। ନାଇଁ ସେ ଗୋ। ଏ ମା। ଦିନେ ଗର୍ବ କରିଥିଲା ଦଶାନନ ରାବଣ। ଏ ମା, ଧନ ଥିଲେ ତ ଯେନ୍ ବି ଗର୍ବ କରବା। ଧନ ହେଲେ ଆଚାର ବଢ଼ି ଯାଏସି। ହଁ। ଆଚାର ବଢ଼ିଲେ ବଂଶ ବୁଡ଼ି ଯାଏସି। ତ ସେଇ ଗର୍ବ ପାଇଁ ଦିନେ ଦଶାନନ ରାବଣର ଅଳ୍ପ ବୟସରେ ତାର ମୃତ୍ୟୁ ହେଇଥିଲା। ହେଲା ଗୋ। ତ କାଣା ହେଇଥିଲା ଦିନେକର ଘଟଣା ଜାଣିଛ? ଦିନେ ମହାଲକ୍ଷ୍ମୀ, ସରସ୍ୱତୀ ଏବଂ ପାର୍ବତୀ ଗୁଟେ ଜାଗାରେ ଏନ୍ତା ରହିକରି କଥା ଲାଗୁଥିଲେ। ହଁ। ତ ମାତା ପାର୍ବତୀକେ ସରସ୍ୱତୀ ଏବଂ ଲକ୍ଷ୍ମୀ କଟୁ ବାକ୍ୟ କହିଲେ। କାଏଁ କଥା କହିଲେ? ଯେ ଲକ୍ଷ୍ମୀ କହୁଛନ୍ ପାର୍ବତୀକେ। ହଁ। ନେ ଗୋ ଏ ପାର୍ବତୀ। କାଏଁ ହେଲା ଗୋ ଶିବ? ଆମର ଗୋସିଆ ତ ଗୋ ଗୋଲକପୁରରେ ରହେସନ୍, କେଡ଼େ ବଡ଼ ବିଲି ତୋର ଘର। ତମ ଘରେ ତ ତମକୁ ମଶାଣି ପଦାତି ରହେସନ୍। ହଁ, ହଁ। ଆମେ କେତେ ସୁନ୍ଦର କରି ବୈକୁଣ୍ଠ ଭୁବନରେ ରହେସନ୍। ହଏ ଗୋ। ମାତା ପାର୍ବତୀ କ୍ରୋଧ ହେଇଯାଉଛନ୍, କିଛି କହି ନି ପାରବା। ହଁ, ହଁ। ସରସ୍ୱତୀ ମଧ୍ୟ ପାର୍ବତୀକେ କହିଲେ ଯେ ଆମେ ତ ବ୍ରହ୍ମ ଲୋକରେ ରହେସୁଁ। ହଁ। ତମର ଘରେ ତ ଏନ୍ତା ତମର ଘରବାଲା ଦାଢ଼ି ମେଛା ମାନେ କେଡ଼େ କେଡ଼େ। ଏ ପାର୍ବତୀ, ତୋର ଘରବାଲା ଶିବ ତୋର ଦାଢ଼ିଟା ଗଞ୍ଜେ ପୁଟେ ଘିଚୁଛେ ଆରୁ ଯେ କରି ଗିଜରି କରି ଶୋଉଛେ। ତ ମା ପାର୍ବତୀ ଏଇ କଥାକେ ଯେତେବେଲେ ଚିଢ଼ି ଗଲେ, ହଁ, ହଁ। ମା ପାର୍ବତୀ ଯାଇକରି ଦେବଦେବ ମହାଦେବକେ ଏଇ କଥା ଜଣାଲେ। କାଣା ଜଣାଲେ? କାଏଁ ବୋଲିକରି ଜଣାଲେ? କାଏଁ ବୋଲି? ହେ ପ୍ରଭୁ ମହାଦେବ, ହଁ, ହଁ। ଆଜି ଲକ୍ଷ୍ମୀ, ସରସ୍ୱତୀ ଏବଂ ପାର୍ବତୀ ଆମେ ଗୁଟେ ଜାଗାରେ ରହିଥିଲୁ। ହଏ ଗୋ। ତ ଲକ୍ଷ୍ମୀ ଏବଂ ସରସ୍ୱତୀ ମତେ କେତେ କଥା କହିଲେ। ହଁ, ହଁ। ସେମାନେ କେତେ ସୁନ୍ଦର ସୁନ୍ଦର ଘର ମାନେ ବନେଇଛନ୍, ହଁ। ଆଉ ତମେ ମତେ ମଶାଣି ପଦାରେ ରଖିଛ। ହଏ ଗୋ। ମୋର ଲାଗି କେବେ ଘର ଘୁରା ବନେଇ ଦେବ କି ଆଉ ନାଇଁ ବନେଇ ଦିଅ କି ଏନ୍ତା ମଶାଣି ପଦାରେ ଥିବି ବୋଇଲେ। କେନ୍ତେ ମୁଇଁ ବୁଲୁଥିବି ନା ଗୋ? ତ ମାତା ପାର୍ବତୀ କଥା ଶୁଣିକରି ମହାଦେବ କାଣା କହିଲେ? କାଣା କହିଲେ ଗୋ? ତ କ୍ରୋଧ ହେଇଗଲେ ମହାଦେବ। ହଁ। ଏବଂ ସୁନାରେ ଗୁଟେ ତିଆରି ଗୁଟେ ଘର ବନେଇଥିଲେ। ହଏ ଗୋ। ଆଉ ସୁନାରେ ବନେଇକରି ସାତ ବଙ୍ଗଲା ପର୍ଯ୍ୟନ୍ତ ବନେଇ ଦେଲେ ମାତା ପାର୍ବତୀ ପାଇଁ। ହଁ। ତ ଘର ବନାଲେ କଲି ଯୁଗରେ ଏନ୍ତା ଗୃହ ପ୍ରତିଷ୍ଠା କରିବା ପାଇଁ ବ୍ରାହ୍ମଣ ଡକାଯାଏ। ତ ମହାଦେବଙ୍କର ଯେତେବେଲେ ସୁନାରେ ତିଆରି ଘର ହେଇଗଲା, ହଁ। ସେ ଜାଗାରେ କିଏ ଆସିଲେ ଏନ୍ତା ବ୍ରାହ୍ମଣ ବନିକ ଜାଣିଛ? ଆମର ଇ ଷଡ଼ଙ୍ଗୀ ଘରେ ଥିବେ। ନାଇଁ, ନାଇଁ, ନାଇଁ। ମହାଜ୍ଞାନୀ ବିଶ୍ୱର ବାର ବାଲ ରାବଣ। ହଁ। କେନ୍ତା ଜାଣିଛନ୍ତି ଦେଖୁଛ? ଆଜ୍ଞା, ଠିକ୍ ଜାଣୁଛୁ। ତ ଜ୍ଞାନୀ ଭିତରେ ମହାଜ୍ଞାନୀ ଥିଲା ରାବଣ। ହଁ, ହଁ। ଆଉ ରାବଣ ଥିଲା ବ୍ରାହ୍ମଣ ପୁତ୍ର। ହଇ ଗୋ। ତ ମହାଦେବଙ୍କ ଗୃହ ପ୍ରତିଷ୍ଠା କରିବା ପାଇଁ ରାବଣ ତାର ମହାଦେବ ଘରକେ ଆସିଛି। ତ ସମସ୍ତେ ଆସିଛନ୍, ଅନେକ ପ୍ରକାର ଭୋଜି ପାତି ହେଇଗଲା, ସରିଗଲା। ହଁ। ତାପରେ ବ୍ରାହ୍ମଣକେ ଯେତେବେଲେ ଦାନ ଦକ୍ଷିଣା ଦେବାର ଟାଇମ ଆସିଗଲା, ମହାଦେବ ରାବଣକେ ପଚରାଲେ, ହଁ। ଯେ ତମେ କାଣା ମାଗୁଛ ମାଗ। ହଁ। ଖୁସିରେ ମୁଇଁ ତମକୁ ଦାନ କରିବି ବଏଲେ। ହଁ, ହଁ। ତ ରାବଣ ଟିକେ ଲୋଭୀ ଲୋକ ତ, ଦେଖିଦେଲା ଯେ ସୁନାରେ ତିଆରି ଗୋଟେ ସୁନ୍ଦର ଘର ବନିଛେ। ତ ମହାଦେବକେ ସତ୍ୟ କରି ମଗାଲା ରାବଣ। ହଁ, ଯଦି ତମେ ମତେ ସତ୍ୟ କରବ ପ୍ରଭୁ, ହଁ। ବଏଲେ ମୁଇଁ ତମକୁ ଗୋଟେ ଜିନିଷଟେ ମାଗବି ବଏଲେ। ତ ମହାଦେବ ବିଚାର କଲେ, ରାବଣ ତ ସବୁଠାରୁ ମୋର ପ୍ରିୟ ଭକ୍ତ। ହଁ, ହଁ। ଯାହା ମାଗୁଛ ମାଗ, ମୁଇଁ ସତ୍ୟ କରିଦେଲି ବଏଲେ। ତ ରାବଣ କାଣା କଲା? କାଣା କଲେ? ଇ ସୁନାରେ ଯେନ୍ ଘର ବନେଇଛ ପ୍ରଭୁ, ହଁ। ଇ ସୁନାର ଘରଟା ମୋର ନାଁରେ ଲେଖିଦିଅ ବଏଲେ। ହେ ଯେନ୍ ଲଙ୍କାରେ ରହୁଥିଲା ରାବଣ, ହେଟା କାଣା ସେଇ ବନାଲାଟା କି? ମାତା ପାର୍ବତୀ ପାଇଁ ଦେବଦେବ ମହାଦେବ ବନେଇଥିଲେ। ତ ପାର୍ବତୀ ଯେତେବେଲେ କ୍ରୋଧ ହେଇଗଲେ, ହଁ। ଯେନ୍ ଘରଟା ମୋର ଲାଗି ମହାଦେବ ବନେଇଥିଲେ, ସେ ଘରକେ ତ ରାବଣ ବନେଇ ନେଲା। ହଁ। ମୁଇଁ ଆଜି ରାବଣକେ ଅଭିଶାପ ଦଉଛେଁ। ହଁ। ସେଇ ସୁନାର ଲଙ୍କା ଦିନେ ନା ଦିନେ ମୋର କାରଣରୁ ଚୁନା ହେଇଯିବା। ହେଇଯିବା, ହେଇଯିବା। ତ୍ରେତୟା ଯୁଗରେ ଯେତେବେଳେ ରାବଣର ଅନ୍ୟାୟ ଅତ୍ୟାଚାର ବଢି ବସିଲା, ହଁ। ପ୍ରଭୁ ଗୋଳକ ବିହାରୀ ବିଷ୍ଣୁ ରାମଚନ୍ଦ୍ର ବେଶ ଧାରଣ କଲେ। କଲେ। ଦେବଦେବ ମହାଦେବ ମୁଇଁ ରାମଚନ୍ଦ୍ରଙ୍କର ଲୀଳା ଖେଳା ଦେଖିବି ବୋଲିକରି ହନୁମାନ ରୂପ ଧାରଣ କଲେ। ହଁ, ହଁ। ତ ହନୁମାନ ରୂପ ଯେତେବେଳେ ଦେବଦେବ ମହାଦେବ ଧାରଣ କରିଛନ୍, ମାତା ପାର୍ବତୀକେ ଅଡୁଆ ହେଇଗଲା। ହଁ, ହଁ। ଯଦି ମହାଦେବ ଯଦି ମର୍ତ୍ତ୍ୟକେ ଯିବେ ହନୁମାନ ରୂପରେ, ହଁ। ମୁଇଁ କୈଳାସ ପର୍ବତରେ ଥାଇକରି କାଣା କରିବି? ହଁ। ମୁଇଁ ବି ତାଙ୍କର ସଙ୍ଗେ ଯିବି ବଏଲେ, ହଁ। ଆଉ ମାତା ପାର୍ବତୀ କେନ୍ ଅବତାର ନେଇଥିଲେ? କେନ୍ ଅବତାର? ହନୁମାନର ଲେଞ୍ଜରେ ରହିଥିଲେ। ହଁ। ତ ଦିନେ ରାବଣ ମାକଡ଼ ଭାବି କରି ହଁ, ହଁ। ଲେଞ୍ଜରେ ନିଆଁ ଲଗେଇ ଦେଇଥିଲା। ସେଇ ମା ପାର୍ବତୀ ଲେଞ୍ଜରେ ରହିକରି ସୁନାର ଘରକେ ଚୁନା କରିଦେଇଥିଲେ। କରିଦେଲେ ଗୋ। କଲି ଯୁଗର ସୁନା ମାନେ ଏନ୍ତା ବନେଇ ନେସନ୍ ମା ମାନେ ଯେ ତରଲୁଥିସି ସବୁ। ରେ, ତ୍ରେତୟା ଯୁଗର ସୁନା ଚୁନା ହେଇଥିଲା ମାତା ପାର୍ବତୀଙ୍କର ଅଭିଶାପରୁ। ହଁ, ହଁ। ତେଣୁ କରି କରି କଲି ଯୁଗେ ମଧ୍ୟ ଆମେ ଯଦି ଗର୍ବ କର୍ମା, ହେ ରାବଣ ଗର୍ବ କରିଥିଲା ବୋଲି ତାର ସୁନାର ଲଙ୍କା ଚୁନା ହେଇଯାଇଥିଲା। ଯେ କୁକୁର ଯେ ଶୁଙ୍ଗେନି, ମାକର ଯେ ଡୁଙ୍ଗେନି। ଇ ମାଟିର ପିଣ୍ଡ ଆରେ ମାଟି ଦିନେ ମିଶି ଯିବା। ଆରେ ମିଛ ମାୟା ଖେଳ ଘର ଆରେ ସରି ଯିବା। ଆରେ କେତେ ବଲୁ ମୋର ମୋର, ଆରେ କେହି ନୁହେଁ କାହାର, ହାୟ ରେ ମୂଢ଼ ମନ। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। ପାନି ସା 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 ସା, ସା ନି ରେ ରା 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 ରା। ସା ରେ ରେ ଗା ଗା ସା ରେ ରେ ନି ସା ସା, ସା ନି ରେ ମା ପା ଧା ନି ସା, ମା ପା ଧା ନି ସା, ମା ପା ଧା ନି ସା। ଓ ମାଟିର ପିଣ୍ଡ, ଆରେ ମାଟି ଦିନେ ମିଶି ଯିବା। ଲା ଲା ଲା। ମିଛ ମାୟା ଖେଳ ଘର ସରି ଯିବା। କେତେ ବଲୁ ମୋର ମୋର, ଆରେ କେହି ନୁହେଁ କାହାର, ହାୟ ରେ ମୂଢ଼ ମନ। ଇ ଦୁନିଆ ଦି ଦିନିଆ, କେତେ ଦେଖୁ ରେ ସପନ। ଇ ଦୁନିଆ ଦି ଦିନିଆ, କେତେ ଦେଖୁ ରେ ସପନ। ଇ ଦୁନିଆ ଦି ଦିନିଆ, କେତେ ଦେଖୁ ରେ ସପନ। ଏ ତୁଇ ଆଇଛୁ ବଇଲେ ଏକେଲା, ତୁଇ ଯିବୁ ରେ ମନ ଏକେଲା। ଗଲା ବେଲେ କେହି ସାଙ୍ଗେ ସତେ ନାଇଁ ଯାନ୍, ହାୟ ରେ ପାଗଲା। ପଦ ପଦକୁ ସୁଧାରସ, ହଁ, ହଁ। କହନ୍ତି ଜଗନ୍ନାଥ ଦାସ। ଦାସ। ଗୀତ ଗାଇଦେଲେ ନାଇଁ ହେ ବାବୁ। ହଁ। ଗୀତର ପଦକେ ଯଦି ଆଜ୍ଞାମାନେ ବୁଝି ନାଇଁ ପାରବେ, ଗୀତ ଗାଇକରି ଆମର ମୂଲ୍ୟ ନାଇଁ ରହେ। ନାଇଁ ରହେ। ପଦରେ ହିଁ ସବୁ ରସ ରହେଲା। ରହେଲା। ହଁ। ତ ପଦରେ କବି କାଏଁ ବୋଲି ଲେଖିଲେ? କାଏଁ ବୋଲି ଲେଖିଲେ? ଏ ତୁଇ ଆଇଛୁ ବଇଲେ ଏକେଲା, ଏ ତୁଇ ଯିବୁ ରେ ମନ ଏକେଲା। ଆରେ ଗଲା ବେଲେ କେହି ସାଙ୍ଗେ ସତେ ନାଇଁ ଯାନ୍, ହାୟ ରେ ପାଗଲା। ଏ ତୁଇ ଆଇଛୁ ବଇଲେ ଏକେଲା, ତୁଇ ଯିବୁ ରେ ମନ ଏକେଲା। ଗଲା ବେଲେ କେହି ସାଙ୍ଗେ ସତେ ନାଇଁ ଯାନ୍, ହାୟ ରେ ପାଗଲା। ଇ ଦୁନିଆ ଦି ଦିନିଆ, କେତେ ଦେଖୁ ରେ ସପନ। ଇ ଦୁନିଆ ଦି ଦିନିଆ, କେତେ ଦେଖୁ ରେ ସପନ। ନାନୀଲା, ତ ମୁଇଁ ତ ମନ୍ଦିରକେ ଆସିଥିଲି ବାବାଙ୍କର ହଁ, ହଁ। ପୂଜା କରିବା ପାଇଁ। ହଁ, ହଁ। ବାବା ତ ମୋର୍ ଡାକ୍ ନି ଶୁନଲେ ଲୋ ବନି। ନାଇଁ ଶୁନଲେ। ଇହାଦେ କେନ୍ତା କର୍ମା ରେ ବନି? ଏ ମା, କେନ୍ତା କରବା ଆରୁ? ତମେ ବାବାକେ ତ ଦିନକେ ବଦଲି ବଦଲି ଯାଉଛ। ଏ ବୋହୁ, ହଁ। ତମେ ବାବାକେ ଫୁଲ ପ୍ରସାଦ ନେଇ ଦେଇଥିବ ହୋ। ନାଇଁ ଚିଢ଼ାବ ଗା। ଆମର୍ ଚାନ୍ଦତରାର, ହଁ। ଆମର୍ ଅତି ପ୍ରିୟ ବନ୍ଧୁ ବଛା ବାବୁ। Best friend. Best friend. ସମ୍ମାନ ସହିତ ସମସ୍ତଙ୍କର କଲାରେ କିଛି ଟଙ୍କା ପ୍ରଦାନ କରିଛନ୍। ଶ୍ରୀ ରାଧାକୃଷ୍ଣ ତାଙ୍କୁ କୋଟି ପରମାୟୁ ଦେଇଥାନ୍ତୁ, ବୋଲେ ଆନନ୍ଦେ ଏକବାର। ହରି ବୋଲ। ମା ଜଗତ ଜନନୀ ଦୁର୍ଗତି ନାଶିନୀ ମା ଦୁର୍ଗା ଛତ୍ର ଆଡ଼ିକ ରଖିଥାନ୍ତୁ ଏକବାର। ହରି ବୋଲ। ଆଉ ପ୍ରେମ ସେ ଏକବାର। ହରି ବୋଲ। ଯେନ୍ ଆଡ଼େ ଗଲେ ବି ଏନ୍ତା ଆସୁଥିବେ ଏକବାର। ହରି ବୋଲ। ଏ ବାବୁ। ଟିକେ ଲେଟ୍ କରୁଛ ଆଜ୍ଞା, କମ ସେ କମ 15 ମିନିଟ୍, 10 ମିନିଟ୍ ନା ଆସୁତା। ଆଗା, ତମେ ବାବାକେ ଡାକଲେ ନାଇଁ ଶୁନଲେ? ନାଇଁ ଶୁନଲେ। ତମେ ବାବାକେ ଫୁଲ ପ୍ରସାଦ ନାଇଁ ଦେଇଥିବ ହୋ। ହଇ ଗଇ ବେ। ହଁ। ବାବାକେ କାଁ କାଣା ଲାଗ୍ସି ଗୋ? ଏ ମା, ବାବାକେ କାଣା ଲାଗବା? ବାବାକେ ମଦ, ଶିକାର। ହେ, ହେନ୍ତାଟା ବାବା ଖାଇବେ କି? ହଁ। ବାବାଙ୍କର ପାଇଁ ଅରୁଆ ଚାଉଲ, ହଇ କ। ଦୁବ ଘାସ, ହଁ। ବେଲ ପତ୍ର, ହଁ। ଭୋଗ ରାଗ, ହଁ। ଅନେକ ପ୍ରକାର କଦଳୀ ଫଲ ମୂଳ ମୁଇଁ ଆଣିଛି। ହଁ। ଆଉ ବାବା ପାଇଁ ଆଉ କାଣା ଦରକାର? ତମେ ହେ ଡାଲ ପତା ଦେଲା କନେ ତ ବାବା ନାଇଁ ଶୁନଲେ ଗୋ। କାଁ ହେଲା ଯେ? ତମେ ବାବାକେ ବନେ ବନେ ଜିନିଷ ଦେଇଥିତ, ଫଲ ଫ୍ରୁଟ ଦେଇଥିଲେ ବାବା ଶୁନିଥିତେ। ଫ୍ରୁଟ? ବେଲେ। ୟା, ମୋର୍ କଥା ଶୁନ। ହଁ। ଏ ବାବାର ବାହନ ଭେଲ ବୃଷଭ ଏ ଯେ ହେଇ ଘାସ ପତର ଝାର ଝୁର ଖାଇବାର ଲୋକ। ହଏ, ହଏ। ଆରେ ବାବାକେ ତମେ ଦୁବ ଝାର ଦେଇଛି, ବେଲ ପତ୍ର ଦେଇଛି, ହେ ବାବାକେ ଛେଲ ପିଲା ଯେ ମେ। ହଏ ଗୋ, ତମେ ଯାହା ଦିଅ ଅବା ନେଇ ବି ଦିଅ ମନ୍ଦିର। ହଁ, ହଁ। ଯଦି ଶିବ ମନ୍ଦିରକେ ଯାଉଛ, ହଏ ଗୋ। 108 ବେଲପତ୍ର ଯଦି ଚଢ଼େଇ ଦେବ, ହଁ। ବୋଇଲେ ବାବା ସବୁଠାରୁ ତମର ଡାକ୍କେ ଆଗ ଶୁନବେ। ହେନ୍ତା କି? ହଁ ନା। ହେଲେ ଏ ବହୁ, ହଁ। ସତ୍ୟ, ତ୍ରେତୟା, ଦ୍ୱାପର, କଲି। ଚାରି ଯୁଗ ବ୍ରତ ପଡୁଛି ଢଲି। ହଁ, ହଁ। ଯେତେବେଲେ ସତ୍ୟ ଯୁଗ ଥିଲା ହୋ, ଆଚ୍ଛା, ଆଚ୍ଛା। ଇ ବେଲ ଗଛଟା କେନ ଜନ୍ମ ହେଲା? କାଏଁ ଜିନିଷରୁ ଜନ୍ମ ହେଲା? ଆର୍ ବେଲ ପତ୍ର ବୋଲି କାଏଁ ଯେ ନାଁ ପାଇଛେ? ଆର୍ ବାବାର ମନ୍ଦିରରେ ଲିଙ୍ଗରେ କେନ୍ତା କରି ବେଲ ପତ୍ର କାଏଁ କାରନ୍ତି ଲାଗ୍ସି, ସେ କଥା ଟିକେ କହବ ଗୋ। ବେଲ ପତ୍ରର କଥା? ହଁ, ହଁ। ବେଲପତ୍ର ବାବାଙ୍କର ମନ୍ଦିର କାଏଁ ଯେ ପୂଜା ହେସି? ହଏ ଗୋ। ବୋଇଲେ ସତ୍ୟ, ତ୍ରେତୟା, ଦ୍ୱାପର, କଲି ବୋଲି ଚାର୍ ଯୁଗ ନି ଅଛେ କେଁ? ହଏ। ଯେ ଚାର୍ ଯୁଗନେ ବେଲ ଗଛ ହେଇଥିଲା ନା କି ନେହି? ଯଦି ସେ ଯୁଗନେ ନେହି, କଲି ଯୁଗେ ଯଦି ବେଲ ଗଛ ହେଲା, ବେଲେ ବେଲ ଗଛ କେନ୍ତା କରି ଜନ୍ମ ହେଲା? ତାକୁ କେ ଜନ୍ମ କଲେ? ହେ ବେଲ ପତରକେ କେଁ ଯେ ବାବା ମନ କଲେ? ହେ ତିନ୍ କେକରିଆ ତ ଥିସି ଆମର ସେମି ପତର ଫେ। ହେ ସେମି ପତରକେ ଭଗବାନ ହେତି ପସନ୍ଦ ନି କଲେ। ହେ। ସେମି ପତର। ଷ୍ଟାଇଲରେ କହୁଛେ ରେ ବେଡ଼ି। ବୋଇଲେ ଶୀତ କରୁଛେ କି ତମକୁ? ନାଇଁ ଗୋ, ବେଲେ ଥଣ୍ଡା ଟିକେ ଲାଗୁଛେ। ବେଲ ପତ୍ରର କଥା ଶୁନବା? ହଁ, ହଁ। ହେ ଶୁଣ ଶୁଣ ରେ ମୋର ନଣନ୍ଦେ, ଏ ତ ପୁରାଣ ରୀତି। ଏକ ଦିନେ ଲକ୍ଷ୍ମୀ ବିଷ୍ଣୁଙ୍କୁ ପଚାରିଲେ ସେ ବିଧି। କାହା ପୂଜା କର ନାଥ କିଏ ସଂସାରେ ସାର, କାହା ପୂଜା କରି ପାଇବି ମୁହିଁ ପୁଣ୍ୟର ଫଳ। ନାନୀ ନା, ତ ଦିନେ ମହାଲକ୍ଷ୍ମୀ ଏବଂ ଗୋଳକ ବିହାରୀ ବିଷ୍ଣୁ, ହଁ, ବୈକୁଣ୍ଠପୁରରେ ଥାଇକରି କଥା ଲାଗୁଥିଲେ। ଶୁଣୁଛ ବନି? ହଁ। ତ ମହାଲକ୍ଷ୍ମୀ ଗୋଳକ ବିହାରୀ ବିଷ୍ଣୁଙ୍କୁ ପଚାରୁଛନ୍ତି। ହଁ। ହେ ପ୍ରଭୁ ନାରାୟଣ, ଇ ବିଶ୍ୱ ବ୍ରହ୍ମାଣ୍ଡରେ ସବୁଠାରୁ ବଡ଼ କିଏ? ହଏ ଗୋ। ଆଉ ମୁଇଁ କାହାର ପୂଜା କରମି ବେଲେ, ହଁ, ସଂସାରେ ମୁକ୍ତି ପାଇବି ବୋଲୁଛନ୍। ହଁ, ହଁ। ମହାଲକ୍ଷ୍ମୀ ଯେତେବେଲେ ବିଷ୍ଣୁଙ୍କୁ ପଚାରୁଛନ୍, ହଁ। ବିଷ୍ଣୁ କାଏଁ ବଏଲେ? କାଣା କହେଲେ ଗୋ? ଆଗୋ ଲକ୍ଷ୍ମୀଙ୍କର ମୁଖ ଚାହିଁଣ, ସେ ଯେ ଜଗତ ନାଥ। ଶିବ ପୂଜା କର ସଖୀ ଗୋ ମୋର ପ୍ରାଣ ସଙ୍ଗାତ। 108 ପଦ୍ମ ଧରିଣ ତୁମେ ପୂଜିବ ହର। ପ୍ରସନ୍ନ ହୋଇବେ ସଖୀ ଗୋ ନିଜେ ପାର୍ବତୀ ବର। ମହାଲକ୍ଷ୍ମୀ ଯେତେବେଳେ ଗୋଳକ ବିହାରୀ ବିଷ୍ଣୁଙ୍କୁ ଏ ପ୍ରଶ୍ନ କଲେ, ହଁ। ତ ବିଷ୍ଣୁ କହିଲେ ଯେ ସବୁଠାରୁ ବଡ଼ ଦେବତା ହଉଛନ୍ ଦେବଦେବ ମହାଦେବ। ହଏ ଗୋ। ସେଟା ହଉଛନ୍ ଅକର୍ମେ କର୍ମଦାୟକ। ଦାୟକ। ତମର କର୍ମ ଭାଗ୍ୟରେ ନେଇଥିଲା ଫଳ ମଧ୍ୟ ସେମାନେ ଦେଇପାରିବେ। ହଁ, ହଁ। ତମେ ତାଙ୍କର ପୂଜା ଯଦି କରବ, ବୋଇଲେ 108ଟା ପଦ୍ମ ଫୁଲ ଧରିକରି ପୂଜା କରବ ବୋଇଲେ। ହଁ, ହଁ। ଆଗେ ତ ବେଲପତ୍ର ନେଇଥି, ଯେନ୍ କୌଣସି ଦେବା ଦେବୀଙ୍କର ପୂଜା ହେଲେ ପଦ୍ମ ଫୁଲରେ ପୂଜା ହଉଥିଲା। ହଁ, ହଁ। ତ ବିଷ୍ଣୁ ଯେତେବେଳେ ଲକ୍ଷ୍ମୀଙ୍କୁ କଥା କହିଲେ, ମା ଲକ୍ଷ୍ମୀ କାଣା କଲେ? କାଣା କଲେ ଗୋ? ଆଗ 108 ପଦ୍ମ ଧରିଣ ଲକ୍ଷ୍ମୀ ପୂଜିଲେ ହର। ଗୋଟି ଗୋଟି ପଦ୍ମ ଡାଲିଣ ମନ୍ତ୍ର କଲେ ଉଚ୍ଚାର। ଏହା ଦେଖି ହର ଲକ୍ଷ୍ମୀକୁ ଆସି କଲେ ପରୀକ୍ଷା। ଦୁଇ ପଦ୍ମକୁ ଲୁଚାଇ ଦେଲେ ଦେଖ ପୁରାଣେ ଲେଖା। ତ ମହାଲକ୍ଷ୍ମୀ 108ଟା ପଦ୍ମ ଫୁଲ ଧରିକରି ଶିବ ମନ୍ଦିରକୁ ପୂଜା କରିବା ପାଇଁ ବାହାରିଛନ୍। ତ କୈଲାସ ପର୍ବତରୁ ଦେବ ଦେବ ମହାଦେବ ମହାଲକ୍ଷ୍ମୀକେ ତାଙ୍କର ଦିବ୍ୟ ଦୃଷ୍ଟିରେ ଦେଖି ପାରୁଛନ୍। ହଏ ଗୋ। ହଏ ଗୋ। ହଁ। ଇ କୈଳାସପୁରେ ମହାଦେବ ସିସି କ୍ୟାମେରା କୁମରି ଲଗେଇଥିଲେ କେ? କାଁ ହେଲା ଯେ? କୈଳାସପୁର ନୁ ତାକର ପାର୍ବତୀକେ ଦେଖୁ, ଲକ୍ଷ୍ମୀକେ ଦେଖୁଛନ୍ ବୋଲୁଥିଲ ଯେ। ହଏ ଗୋ, ଇହାଦେ ସିନା କଲି ଯୁଗେ କ୍ୟାମେରା ବାହାରଲା। ହଁ। ଆମର୍ ଲଭଲି ଷ୍ଟାର ଦେଖ କେତେ ସୁନ୍ଦର କରି ସୁଟିଂ କରୁଛନ୍। କଲି ଯୁଗର କ୍ୟାମେରା। ଆଉ ଭଗବାନ ମାନେ ନିଜର ଭକ୍ତକୁ ଦିବ୍ୟ ଦୃଷ୍ଟିରେ ଦେଖୁଥିଲେ। ଦେଖୁଥିଲେ, ଦେଖୁଥିଲେ। ତ ମହାଲକ୍ଷ୍ମୀ ଶିବ ପୂଜା କରିବା ପାଇଁ ଯେତେବେଳେ ମନ୍ଦିର ବାହାରିଛନ୍, ହଁ। ତ ମହାଲକ୍ଷ୍ମୀକୁ ଦେବଦେବ ମହାଦେବ ତାଙ୍କର ଦିବ୍ୟ ଦୃଷ୍ଟିରେ ଦେଖୁଛନ୍। ଦେଖୁଛନ୍। ଆଉ ମନେ ମନେ ବିଚାର କଲେ ମହାଦେବ। ହଁ। ଲକ୍ଷ୍ମୀଙ୍କର ସ୍ୱାମୀ ତ ଜଗତର ନାଥ ଜଗନ୍ନାଥ। ହଏ ଗୋ। ଲକ୍ଷ୍ମୀ ତ ବିଷ୍ଣୁଙ୍କୁ ପୂଜା କରବାର କଥା। କଥା। ଲକ୍ଷ୍ମୀ ଶିବ ପୂଜା କରିବା ପାଇଁ ତାଙ୍କର ଇଚ୍ଛା କେନ୍ତା ହେଲା? ହଁ। ଲକ୍ଷ୍ମୀ କାଣା ସତେ ଶିବ ଭକ୍ତ ହେଇଥିବେ? ହଏ। ଯଦି ପ୍ରକୃତେ ଲକ୍ଷ୍ମୀ ଯଦି ଶିବ ଭକ୍ତ, ହଁ। ବୋଇଲେ ଲକ୍ଷ୍ମୀକେ ଆଜି ଟିକେ ପରୀକ୍ଷା କରବି ବୋଇଲେ। ହଁ, ହଁ। ଆଉ ମହାଦେବ କାଣା କଲେ? କାଣା କଲେ? ଲକ୍ଷ୍ମୀଙ୍କର 108ଟା ପଦ୍ମ ଫୁଲରୁ, ହଁ, ଦୁଇଟା ପଦ୍ମ ଫୁଲକୁ ଲୁଚେଇ ଲୁଚେଇ ଦେଲେ ଗୋ। ତ ମହାଲକ୍ଷ୍ମୀ 106ଟା ପଦ୍ମ ଫୁଲ ଡାଲି ସାଇଲେନ ମନ୍ଦିର। 107 ନମ୍ବରରେ ଦେଖିଲେ ଯାଅ ତାଙ୍କର ପଦ୍ମ ଫୁଲ ନାଇଁ। ନାଇଁ ନ ଗୋ। ତ ମହାଲକ୍ଷ୍ମୀ କାଣା ଭାବଲେ? କାଣା ଭାବଲେ? ମୁଇଁ ତ ଆଜି ପଦ୍ମ ଫୁଲ ତୁଲଲା ସମୟରେ, ହଁ। ଗଣି ଗଣି କରି ପଦ୍ମ ଫୁଲ 108ଟା ଆଣିଥିଲି। ହଁ, ହଁ। ହେଲେ ମୋର ଦୁଇଟା ପଦ୍ମ ଫୁଲ ତ ଉଣା ହେଇଯାଇଛି। ହେଇଯାଇଛି ଗୋ। ଯଦି ମୁଇଁ ପଦ୍ମ ଫୁଲ ଫେର ଥରେ ତୁଲି ଆଣିଯିବି, ହଁ। ବୋଇଲେ ମୋର ପୂଜାଟା ଅଧା ହେଇଯିବା, ହଁ। ଅସଫଳ ହେଇଯିବା ବୋଇଲେ। ଆଉ ମହାଲକ୍ଷ୍ମୀ କାଣା କଲେ? କାଣା କଲେ ଗୋ? କାଁ କରବ, ଆଜେ କର ଲାଗି ମୁଇଁ ମୋବାଇଲକେ ବି ଛାଡ଼ିଦେଲି, ନିଲେ ଦୁଇଟା ପଦ୍ମ ଫୁଲ ଫୋନ ପେ ବି। ହଏ, ପଦ୍ମ ଫୁଲ ଫୋନ ପେ ହେବା। କଥା ମାନେ। ତ ମହାଲକ୍ଷ୍ମୀଙ୍କୁ ଦିନେ ଗୋଳକ ଫୋନ ପେ ନି ହେ। ଆମର, ହଁ, ତାଙ୍କର ନାଁ? ଛୁଆ। ଆମର ନବଜାତ ଶିଶୁ, ହଁ, ହଁ। ସମ୍ମାନ ରକ୍ଷା କରି କରି ସମସ୍ତଙ୍କୁ 30 ଟଙ୍କା ପ୍ରଦାନ କରିଛନ୍। ତାଙ୍କ ଅଙ୍ଗରୁ ଅଷ୍ଟ ରୋଗୀ 64 ବ୍ୟାଧି ସବୁ ଖଣ୍ଡନ କରନ୍ତୁ। ବୋଲ ଆନନ୍ଦେ ଏକବାର। ହରି ବୋଲ। ମା ଜଗତ ଜନନୀ ଦୁର୍ଗତି ନାଶିନୀ ମା ଦୁର୍ଗା ତାଙ୍କୁ ଛତ୍ର ଆଡ଼ି କରି ରଖିଥାନ୍ତୁ ଏକବାର। ହରି ହରି। ଆଉ ପ୍ରେମ ସେ ଏକବାର। ହରି ବୋଲ। ନନିଲା। ତ ମହାଲକ୍ଷ୍ମୀକେ ଦିନେ ଗୋଳକ ବିହାରୀ ବିଷ୍ଣୁ ଗୋଟେ କଥା କହିଥିଲେ। କେଁ କଥା କହଲେ ଗୋ? ମା ମାନଙ୍କର ଦୁଇଟା ସ୍ତନ, ହଁ। ଫୁଲ ସଙ୍ଗେ ସମାନ। ସମାନ। ମୋର ତ ଫୁଲ ସିନା ଉଣା ହେଇଯାଇଛେ। ହଁ, ହଁ। ବୋଇଲେ ଆଉ ମହାଲକ୍ଷ୍ମୀ କାଣା କଲେ? କାଣା କଲେ? ଆଗ ବାମ ସ୍ତନ କାଟି ଲକ୍ଷ୍ମୀ ଶିବକୁ କଲେ ପ୍ରଦାନ। ଡାହାଣ ସ୍ତନ କାଟିବା ମାତ୍ରେ ଶିବ ହେଲେ ପ୍ରସନ୍ନ। ତୁମ ପୂଜାରେ ମୁଁ ସନ୍ତୁଷ୍ଟ, ମୁହିଁ ହେଲି ଗୋ ମାତ। ତୁମ ସ୍ତନରୁ ଜନ୍ମିବ ଏକ ସେ ବେଲ ଗଛ। ନନିଲା, ତ ମହାଲକ୍ଷ୍ମୀ, ହଁ। ତାଙ୍କର ବାମ ସ୍ତନକେ କାଟିକରି ଶିବଲିଙ୍ଗରେ ଚଢ଼େଇ ଦେଲେ। ଚଢ଼େଇ ଦେଲେ। ଏଟା ବି ତ ଗୋଟେ ଫୁଲ ଏ ବଏଲେ। ହଁ। 107ଟା ଫୁଲ ହେଇଗଲା। ହଇ ଗୋ। ଡାହାଣ ସ୍ତନକେ ଯେତେବେଲେ କାଟିବି ବୋଲିକରି ମହାଲକ୍ଷ୍ମୀ ଭାବୁଛନ୍। ହଁ, ହଁ। ସେଇ ମହାଲକ୍ଷ୍ମୀ କାଣା କଲେ, ବାମ ସ୍ତନକେ କାଟିକରି ଲିଙ୍ଗରେ ଚଢ଼େଇ ଦେଲେ। କାଟଲେ ଯେ କେ ମହାଲକ୍ଷ୍ମୀ ହେ ଫୁଲକେ ତାକର ପନକି ଥିସେ କାଟଲେ, ଇଲା ଥିସେ କାଟଲେ, ଚକ୍ଷୁ ଥିସେ କାଟଲେ, ପତି ଥିସେ କାଟଲେ। ନାଇଁ, ନାଇଁ, ମହାଲକ୍ଷ୍ମୀ ତ ଶିବଙ୍କର ଭକ୍ତ, ପୂଜା କରିବା ପାଇଁ ଯାଇଛନ୍। ହଁ। ମହାଲକ୍ଷ୍ମୀ କା ମର୍ଡର କରି ଯାଇଥିଲେ ଯେ ଏନ୍ତା ଚକ୍ଷୁ ପନକି ଧରି କରି ଯିବେ। ଦେଖ ତ। ତମେ କାଟଲେ ବୋଲେ ଯେ, ଏନ୍ତା ହେଲେ କିଛି ଦିନ ଗଲେ ତୁଣେ ହାଟକି ଦେଲେ ନା। ଶିବ ମନ୍ଦିର ତ ଚକ୍ଷୁ, ପଙ୍ଖି ଏନ୍ତାଟା ମାନେ ନାଇଁ ଥାଏ। ହଁ। ନାଇଁ ଥାଏ। ମହାଲକ୍ଷ୍ମୀ ତାଙ୍କର ଆଙ୍ଗୁଠିରେ ଯେ ନଖ ଥିଲା, ହଏ ଗୋ। ସେ ନଖରେ କାଟି କରି ଲିଙ୍ଗରେ ଚଢ଼େଇ ଦେଲେ। ଚଢ଼େଇ ଦେଲେ ଗୋ। ତ ମହାଦେବ ଖୁସି ହେଇକରି ମହାଲକ୍ଷ୍ମୀ ପାଖରେ ଆବିର୍ଭୂତ ହେଲେ। ହଁ, ହଁ। ଆଉ ଲକ୍ଷ୍ମୀଙ୍କୁ ଆଶୀର୍ବାଦ କଲେ ମହାଦେବ। କାଣା? ତମ ଠାରୁ ଆଉ ଶିବ ଭକ୍ତ ମୋର କିଏ ନାଇଁ ନ ଲକ୍ଷ୍ମୀ। ହଁ ଗୋ। ଯେହେତୁ ତମର ସ୍ତନକେ ମୋର ଲିଙ୍ଗରେ ଚଢ଼େଇ ଦେଇଛ। ଚଢ଼େଇଛ। ଆଜି ମୁଇଁ ତମକୁ ଆଶୀର୍ବାଦ କରୁଛେଁ। ହଁ, ହଁ। ତମର ଯେନ୍ ସ୍ତନ କାଟିଛ, ସେ ସ୍ତନରୁ ଗୋଟେ ବେଲ ଗଛ ଜନ୍ମ ହେବା। ହେବା ଗୋ। ଆଉ ସଦା ସର୍ବଦା ସେଇ ବେଲପତ୍ର ମୋର ପୂଜାରେ ଲାଗୁଥିବା। ଲାଗୁଥିବା। ସେ ଦିନ ଠାରୁ ମହାଲକ୍ଷ୍ମୀଙ୍କର ବାମ ସ୍ତନରୁ ବେଲପତ୍ର ଜନ୍ମ ହେଲା। ହଁ, ହଁ। ଆଉ ଦେବଦେବ ମହାଦେବଙ୍କର ଅତି ପ୍ରିୟ ହେଇଗଲା। ହେଲା ଗୋ। ଆଗୋ ଏହିପରି ବେଲ ଗଛ ଗୋ ଦେଖ ଜନମ ହେଲା। କହେ ରମାକାନ୍ତ ଗୋ, ମନେ ନ ତରି ହେଲା। ଗୀତେ କହେ ରମାକାନ୍ତ ଗୋ, ମନେ ନ ତରି ହେଲା। ଏ साजन, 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 तेरे साजन, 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 तुझे दुल्हन सजो। ତୋର ମା କେ ତୋକେ ଟୁକିଲ ଜନମ କରିଥିଲା ଗୋ? କରୁଥିଲା କା, ହେଟା ମୁଇଁ ତୋକେ ଲାଇକ୍ କରୁଛେ, ପସନ୍ଦ କରୁଛେ, ସବସ୍କ୍ରାଇବ କରୁଛେ, ତୋକେ ସବୁ କରୁଛେ। ए तेरी दुल्हन सजाऊंगी, ए तेरी अपना बनाऊंगा। वादा किया वादा, जो भी वादा किया। ମେଢା ରଖଲା ବାଗି ହେଇଯାଉଛେ। वो मैं वादा निभाऊंगी, तेरी दुल्हन सजाऊंगी। झिलमिल सितारों का। बोले रे मेरे बलैया। ନୀଲ, ଆମର ଦର୍ଶକମାନେ ଗୁଟେ ଚିଠି ପଠେଇଛନ୍। ହଁ, ହଁ। ନମ୍ବର 1, ତମେ ପଢ଼ି ଦିଅ ଗୁଟେ। 1 ନମ୍ବରରେ ଲେଖିଲେ ଜ୍ଞାନୀୟ ବିଷମ। ଜ୍ଞାନୀୟ ବିଷମ ସନ୍ଧି କେଉଁ ଫୁଲର ଭମର ବନ୍ଦୀ? ଜ୍ଞାନୀୟ ବିଷମ ସନ୍ଧି କେଉଁ ଫୁଲର ଭମର ବନ୍ଦୀ? କେଉଁ ଫୁଲରେ ଭମର? କଷ୍ଟ କଲେ କୃଷ୍ଣ ମିଲେ, ମିଲେ। କାଣା କଲେ ରାଧା ମିଲେ? ଟଙ୍କା ଗୁଟେ ଦେଲେ ରାଧା ମିଲେ। କଷ୍ଟ କଲେ ତ କୃଷ୍ଣ ମିଲବା ଏକା। ଆଉ କର୍ମର ଫଲ କାହିଁ ନାଇଁ ଯେ। ଆଉ କାଣା କଲେ ରାଧା ମିଲେ? ହଁ, ହଁ। ଦିନେ ଲକ୍ଷ୍ମୀଙ୍କର ଅବତାର ହଉଛନ୍ ରୁକ୍ମଣୀ। ହଏ ଗୋ। ଆଉ ରାଧା ଏବଂ କୃଷ୍ଣ କାଏଁ ହେଲା ଯେ ବାହା ନାଇଁ ହେଇ? କାଏଁ ହେଲା ଯେ? ଆଉ ସବୁବେଲେ ରାଧା କୃଷ୍ଣଙ୍କର ନାମ ପଡୁଥିଲା। ହଁ, ହଁ। ଆଉ ରୁକ୍ମଣୀ କୃଷ୍ଣ ବୋଲିକରି ଆଜି ପର୍ଯ୍ୟନ୍ତ କଲିଯୁଗେ କିଏ ମଧ୍ୟ ନାଇଁ କହେ। ହଁ, ହଁ। କେବଲ ଯେନ୍ ଜାଗାରେ ଯାଏସନ୍, ରାଧା କୃଷ୍ଣ, ରାଧା କୃଷ୍ଣ, ରାଧା କୃଷ୍ଣ ବୋଲିକରି ପ୍ରଚାର। ହଁ, ହଁ। ତ ଦିନେ ଲକ୍ଷ୍ମୀ ମାଙ୍କର ଅବତାର ରୁକ୍ମଣୀ ଇ କଥାକେ ଶୁଣି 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 ଦିନେ ତାଙ୍କୁ ଚିଡ୍ ଆସିଗଲା। ହଁ। ବୋଲେ କ୍ରୋଧ ହେଇଗଲେ। ହଏ ଗୋ। ଯେହେତୁ ମୁଇଁ ହସ୍ତ ଧରିକରି କୃଷ୍ଣଙ୍କୁ ବାହା ହେଇଛେ। ହଁ। ରୁକ୍ମଣୀ କୃଷ୍ଣ କହେବାର କଥା। ହଁ। କିନ୍ତୁ ରାଧା କୃଷ୍ଣ ସବୁବେଲେ କାଏଁ ଯେ କହୁଛନ୍? କହୁଛନ୍। ରାଧା କାଣା ମୋର୍ ଠାନୁ ବଡ଼ କାଏଁ? ହଁ। ବୋଲିକରି ଯେତେବେଲେ ରୁକ୍ମଣୀକୁ ଗର୍ବ ହେଇଗଲା, ହଁ। ଭଗବାନ ଶ୍ରୀକୃଷ୍ଣ ରୁକ୍ମଣୀ ଗର୍ବ ଚୂନା କରିବା ପାଇଁ ଦିନେ ପରୀକ୍ଷା କଲେ। କଲେ, କଲେ। କାଏଁ କରିଥିଲେ ଜାଣିଛ ବାବୁ? କାଣା କଲେ? ଭଗବାନ ଶ୍ରୀକୃଷ୍ଣକେ ଦିନେ ଜର ହେଲା। ହଁ। ତ ଗୋପପୁରର 16 ସହସ୍ର ଗୋପୀକୁ ଗୋଟେ ଜାଗାରେ ଡାକାଗଲା। ହଁ, ହଁ। ସେ ଜାଗାରେ ରୁକ୍ମଣୀ ମଧ୍ୟ। କାଣା ହେଇଥିଲା? କାଣା ହେଲା ଗୋ? ଯିଏ ଯଦି ତାର ପାଦର ଧୂଲି, ହଁ, ଭଗବାନ ଶ୍ରୀକୃଷ୍ଣଙ୍କର ମୁଣ୍ଡରେ ଲଗେଇଦେବା, ହଏ ଗୋ, ବୋଇଲେ କୃଷ୍ଣଙ୍କର ଜର ଛାଡ଼ବା। ଛାଡ଼ବା। ତ ସମସ୍ତେ 16 ସହସ୍ର ଗୋପୀମାନେ ଡରିଗଲେ। ହଏ। କୃଷ୍ଣ ତ ସ୍ୱୟଂ ଗୋଲୋକ ବିହାରୀ ବିଷ୍ଣୁ। ହଁ। ଆମର ପାଦ ଧୂଲି ଯଦି କୃଷ୍ଣଙ୍କୁ ଲଗେଇଦେମା ତାଙ୍କର ମୁଣ୍ଡରେ, ହଁ, ବୋଇଲେ ଆମକୁ ନର୍କ କୁଣ୍ଡରେ ଜାଗା ମିଲବା। ହଁ, ମିଲବା, ଯେହେତୁ ଭଗବାନ। ଭଗବାନକୁ। ହଁ। ତ ମହାଲକ୍ଷ୍ମୀଙ୍କର ଅବତାର ରୁକ୍ମଣୀ। ହଁ। ରୁକ୍ମଣୀକେ ଯେତେବେଲେ ଏଇ କଥା କୁହାଗଲା, ହଁ, ରୁକ୍ମଣୀ ମଧ୍ୟ ଡରିଗଲେ। ଗଲେ। ତ ମୁଇଁ ବି ସେ ପାଦ ଧୂଲିକେ ଲଗେଇ ନାଇଁ ପାରେ, ହଁ। ଯେହେତୁ ସେଟା ପରମ ବ୍ରହ୍ମ ରୂପ, ମୁଇଁ ନର୍କ କୁଣ୍ଡକେ ଭୋଗି ନାଇଁ ପାରେ। ହଏ ଗୋ। ହଁ, ହଁ। ତ ରାଧା ଯେତେବେଲେ ଏଇ କଥା ଶୁଣି ପାଇଲେ, ହଁ, ରାଧା ଆଗକେ ପଛକେ କିଛି ନି ଭାବି। ହଁ। ମୋ ଜୀବନ ପଛେ ନର୍କେ ପଡ଼ିଥାଉ, ହଏ ଗୋ। ହେଲେ ଜଗତ ଉଦ୍ଧାର ହେଉ। ହେଉ। ଭଗବାନ ଶ୍ରୀକୃଷ୍ଣ ଇହାଦେ ମରି ଯାଉଛନ୍, ହଁ। ଆଉ ମୁଇଁ ନର୍କକେ ଦେଖିବି କି କୃଷ୍ଣଙ୍କୁ ଦେଖିବି? ନାଇଁ, ନାଇଁ, ନାଇଁ। ବୋଇଲେ ଆଉ ରାଧା ଆସିକରି ତାଙ୍କର ପାଦର ଧୂଲି ଯେତେବେଲେ ମୁଣ୍ଡରେ ବୋଲି ଦେଲେ, ହଁ। କୃଷ୍ଣଙ୍କର ଜର ଛାଡ଼ିଗଲା। ଛାଡ଼ିଗଲା, ଛାଡ଼ିଗଲା। ତ ସମସ୍ତେ ଆଶ୍ଚର୍ଯ୍ୟ ହେଇଗଲେ। ହଁ। ଇ ଜାଗାରେ କୃଷ୍ଣ ବଡ଼ ହେବେ ନା ରୁକ୍ମଣୀ ବଡ଼ ହେବେ, ତମେ କହ। ରାଧା ବଡ଼ ନିହାତ କି ରୁକ୍ମଣୀ ବଡ଼ ନିହାତ, ବଡ଼ ମୁଇଁ ହେମି। ନାଇଁ, ସେ ଜାଗାରେ ପ୍ରମାଣ ହେଇଗଲା ଯେ ରାଧା ଠାରୁ ଆଉ କିହେ କାହାକୁ ଭଲ ନାଇଁ ପାଇ। ନାଇଁ ପାଇ। ତେଣୁ କରି ରାଧା ଯେହିଁ କୃଷ୍ଣ ତାହିଁ। ରାଧା ଏବଂ କୃଷ୍ଣ ଭିନ୍ନ ଭିନ୍ନ ନୁହେଁ। ହଁ। ରାଧା ଏବଂ କୃଷ୍ଣ ଜୀବ ଏବଂ ପରମ। ପରମ। କଷ୍ଟ କଲେ ଯଦି କୃଷ୍ଣକେ ମିଲବା, ହଁ। କୃଷ୍ଣ ସଙ୍ଗେ ରାଧାକୁ ମଧ୍ୟ ପାଇପାରେ। ହଇ ଗୋ। ଭକ୍ତି କଲେ ରାଧା ମିଲେ। ଅତି ଭକ୍ତି ହେଲେ ଚୋରର ଲକ୍ଷଣ ବି ହେଇଯାଏସି। ହଁ, ହଁ। ନଣନ୍ଦେ ହୋ। ଆର୍ ଉପରଟେ, ଜ୍ଞାନୀ ଓ ବିଷମ ଛନ୍ଦି କେଉଁ କୁଳରେ ଭ୍ରମର ବନ୍ଦୀ। ଓହୋ, ଭ୍ରମର ବନ୍ଦୀ କଥା ବୁଝେଇ କରି କହମା। ଏକ ନମ୍ବର କଥା କହବ। ଜ୍ଞାନୀ ବିଷମ ବନ୍ଦୀ। ଜ୍ଞାନୀ ଓ ବିଷମ ଛନ୍ଦି। ହଁ। କେଉଁ ଫୁଲରେ ଭ୍ରମର ବନ୍ଦୀ? କେନ୍ ଫୁଲରେ ଭ୍ରମର? ଭ୍ରମର ବନ୍ଦୀ ହଉଛେ? ଶୁନବ ତାହେଲେ। ଇମା ରାଧିକା ବୋଇଲେ ନଣନ୍ଦେ ଶୁଣ ହୋ, କହୁଅଛି ମୋର ମାତା ଗର୍ଭ ଜ୍ଞାନ। ଆଗୋ ରାଧିକା ବୋଇଲେ ନଣନ୍ଦେ ଶୁଣ ହୋ, କହୁଅଛି ମୋର ମାତା ଗର୍ଭ ଜ୍ଞାନ। ନନୀ ହୋ ଛଡ଼ ଭାଗ ରଜକୁ ଯେ ଏକ ଭାଗ ବୀଜ। ଇମା ପାଣି ପବନ ମିଶିଣ ବିରାଜଇ ତେଜ। ଆଗୋ ଦିନ ବାର ନକ୍ଷତ୍ର ଦେଖି ମାତା ହୁଅନ୍ତି ଗର୍ଭବାସ ଲୋ ନଣନ୍ଦେ, ହୁଅନ୍ତି ଯେ ଗର୍ଭବାସ। ଆଗୋ ବିନ୍ଦୁ ଯେତେବେଳେ ଶୂନ୍ୟରେ ଥିଲା, ଆଗୋ ପବନ ସ୍ୱରୂପେ ବିରାଜୁଥିଲା। ଆଗୋ ଫୁଲ ମଧ୍ୟେ ବିନ୍ଦୁ ପଡ଼ିଲା ଯାଇ, ତକ୍ଷଣେ ସେ ଫୁଲ ମୁଦ୍ରିତ ହୋଇ। ଯେତେବେଳେ ମାତା ଏବଂ ପିତା ଯୁକ୍ତ କରସନ୍, ପିତାଙ୍କର ବ୍ରହ୍ମ ଆସିକରି ମାତାଙ୍କର ଫୁଲ ଭିତରେ ପଡ଼ିଯାଏ। ହଁ, ହଁ। ପ୍ରଶ୍ନ କାଣା ଥିଲା? ହଁ, ପ୍ରଶ୍ନ ଥିଲା ଯେ ଜ୍ଞାନୀ ଓ ବିଷମ ଛନ୍ଦି କେଉଁ ଫୁଲରେ ଭ୍ରମର? ମାତାଙ୍କର ଗର୍ଭରେ ଗୁଟେ ଫୁଲ ରହେସି ବାବୁ। ହଁ, ହଁ। ଆଉ ବ୍ରହ୍ମ ଯାଇକରି ଯେତେବେଳେ ଫୁଲ ଭିତରେ ପଡ଼ିଯାଏସି, ବ୍ରହ୍ମର ଯେନ୍ କି ବ୍ରହ୍ମ, ବ୍ରହ୍ମ ସ୍ୱରୂପ ବ୍ରହ୍ମ। ବ୍ରହ୍ମ ହଉଛି ଭ୍ରମର ସଙ୍ଗେ ସମାନ। ହଁ, ଭ୍ରମର ସଙ୍ଗେ ସମାନ। ହଁ। ଆଉ ମାତାଙ୍କର ଗର୍ଭ ଭିତରେ ଯେନ୍ ଫୁଲ ରହେସି, ସେ ଫୁଲ ଭିତରେ ଯେତେବେଳେ ବ୍ରହ୍ମଟା ପଡ଼ିଯାଏସି, ସେ ଫୁଲ ଆପେ ଆପେ ମୁଦ୍ରିତ ହେଇଯାଏସି। ବେଲେ ସେ ଫୁଲ ଭିତରେ ବ୍ରହ୍ମଟା, ଭ୍ରମରଟା ବାନ୍ଧି ହେଇକି ରହିଯାଏସି। ହଁ। ନନୀ ହୋ, ଆଗୋ ବିନ୍ଦୁ ଯେତେବେଳେ ଶୂନ୍ୟରେ ଥିଲା, ଏବା ପବନ ସ୍ୱରୂପେ ବିରାଜୁଥିଲା। ଆଗୋ ଫୁଲ ମଧ୍ୟେ ବିନ୍ଦୁ ପଡ଼ିଲା ଯାଇ ଗୋ, ତକ୍ଷଣେ ସେ ଫୁଲ ମୁଦ୍ରିତ ହୋଇ ଏମା ଜୀବ ପରି ହେଲା 8 ଦିନରେ। ଆଗୋ ବୁଲିଲା ସେ ବିନ୍ଦୁ ଫୁଲ ମଧ୍ୟରେ, ଏମା 9 ଦିନ ଠାରୁ ଗୋ 7 ମାସ ଯାଏ। ଇ ପିଣ୍ଡ ସିର୍ଜିନ ହୋଇଲା ମୋର ଗେଲେ ମାତା ଗର୍ଭବାସ ଗଲା। ତ ମୋର୍ ମାର୍ ଗର୍ଭ ଭିତରେ ଯେତେବେଲେ ମୁଇଁ ରହିଥିଲି, ଇ ମୋର୍ ଶରୀରଟା କେନ୍ତା କରି ନିର୍ମାଣ ହେଇଥିଲା, ଇ ସଭା ମଧ୍ୟରେ ସବୁ ବୁଝେଇ କରି କହମା ପିଲା। ଏଟା କହେସନ୍ ମାତା ଗର୍ଭ ଜ୍ଞାନ କଥା। କାଟଚିରୁ ବବା। ହଁ, ଆମର କାଟଚିରୁ ବବା। ଯେନ୍ ଆଡ଼େ ଗଲେ ବି ଆଏସନ୍ ଗୋ। ହଏ, ହଏ। ସମ୍ମାନ ରକ୍ଷା କରି କରି 20 20 ଟଙ୍କା ପ୍ରଦାନ କରିଛନ୍ତି। ବୋଲ ଆନନ୍ଦେ ଏକ ବାର। ହରି ବୋଲ। ଆଗୋ ପହେଲା ଯେତେବେଲେ ଗୋଳକ ବିହାରୀ ସ୍ୱୟଂ ନାରାୟଣ, ତାଙ୍କର ଭାଇ ହଉଛନ୍ ବ୍ରହ୍ମଦେବ। ହଏ ଗୋ। ବ୍ରହ୍ମଦେବ ହଉଛନ୍ ସୃଷ୍ଟିକର୍ତ୍ତା, ହଁ, ହଁ। ବିଷ୍ଣୁ ହଉଛନ୍ ପାଳନକର୍ତ୍ତା କର୍ତ୍ତା। ଏବଂ ମହେଶ୍ୱର ହଉଛନ୍ ସଂହାରକର୍ତ୍ତା। ହଏ ଗୋ। ଯେତେ ଜୀବଜନ୍ତୁ ବନେଇଥିଲେ ଯେ ବ୍ରହ୍ମଦେବ। ତ ମଣିଷ ଜନ୍ମ ତିଆରି କଲେ ଯେତେବେଲେ, ବୋଇଲେ ପହେଲା ମଣିଷକେ ବନାଲେ ଯେ କେନ୍ ଜିନିଷଟାକେ ପହେଲା ବନେଇଥିଲେ ଜାଣିଛ? କେନ୍ ଜିନିଷଟା ଗୋ? ଏ ମା, ଏନର୍ ତେନର୍ ସେଣ୍ଟର ନେ ଅଛେ ଯେ ପହେଲା ବଣକି ବନିଥିବା। ତମର ଛୁତ ନା କରବେ। ଆଗ ପ୍ରଥମେ ତନୁକ ହେଲା ନିର୍ମାଣ ଗୋ, ମହାଶୂନ୍ୟ ବୁଲାଇଲା ପୁଣ। ସର୍ବପ୍ରଥମେ ଭଗବାନ, ହଁ, ଇ ତାଲୁକାକେ ନିର୍ମାଣ କରିଥିଲେ। ଆଗୋ ପ୍ରଥମେ ତାଲୁକା ହେଲା ନିର୍ମାଣ ଗୋ, ମହାଶୂନ୍ୟ ବୁଲାଇଲା ପୁଣ। ଆଗୋ 18 ଦିନରେ ଗୋ ମୋର କପାଲ ହେଲା। ହେଲା। ଏ ମା 27 ଦିନେ ମୋର କଣ୍ଠ ହୋଇଲା। ହୋଇଲା। ଆଗୋ 36 ଦିନରେ ମୋର ମୁଖ ନିର୍ମାଣ। ହଁ। ଇ ଶରୀର ନିର୍ମାଣ କହୁଛି ଶୁଣ। ହଁ। ହେ ଗେଲେଇ ଲୋ ନନୀରେ ଶୁଣ ତାକୁ ବ୍ରହ୍ମ ଜ୍ଞାନ। 45 ଦିନେ ମୋର ନାସା ହୋଇଲା। ନାକ ସାପ ପଟେ ହେଲା। ନାକ ସାପ ନି ବଲବାର। ମୋର୍ ମାର୍ ଗର୍ଭରେ ଯେତେବେଲେ ମତେ 45 ଦିନ ପୁରିଗଲା, ହଁ, ହଁ। ଇ ଆମର୍ ନାସା ବୋଇଲେ ଦୁଇଟା ନାକକେ ନାସା କହେସନ୍। ହଁ, ହଁ। ଇ ନାସାଟା ବନିଥିଲା 45 ଦିନ। ହଏ ଗୋ। ଆଗୋ 45 ଦିନେ ମୋର୍ ନାସା ହୋଇଲା, ଏ ମା 54 ଦିନରେ ଇ କର୍ଣ୍ଣ ହୋଇଲା, ଆଗୋ 62 ଦିନରେ ମୋର୍ ଚକ୍ଷୁ ହୋଇଲା। ଏ ମା, ଇ ଚକ୍ଷୁ ବେଲେ ବୋକା ପୂଜା ଚକ୍ଷୁ କି? ତମେ କନ ଅଲକ୍ଷଣଟା କେଁ ଗୋ? ଚକ୍ଷୁ ବୋଲନ୍ତି ନୟନ। ହଁ। ନୟନ ବେଲେ ଆମର ଦୁଇଟା ଆଖି। ହଏ ଗୋ। ଆଖିଟା 62 ଦିନ ପୁରଲା ପରେ ବନିଥିଲା। ଆଗୋ 62 ଦିନରେ ମୋର୍ ଚକ୍ଷୁ ହୋଇଲା, ଏ ମା 72 ଦିନରେ ମୋର୍ ହୃଦୟ କଲା, ଆଗୋ ନାଭି 81 ଦିନେ ହୋଇଲା, ଏ ମା 90 ଦିନରେ ଗୋ ଗୁହ୍ୟ ଦ୍ୱାର ହେଲା। ଏ ମା 90 ଦିନରେ ଗୋ ଆମର ଲାଟ୍ରିନ୍ ବାଥରୁମ୍ ହେଲା। ସଲାମ ଦେଲ ନା? ନାଇଁ, ପଲସ୍ତର ଚାଲିଛେ। ଆମେ କଲି ଯୁଗେ ଯେନ୍ତା ଘରଟେ ବନେଇଛୁ ସୁନ୍ଦର। ହଁ, ହଁ। ବୋଇଲେ ଘରେ ଏନ୍ତା ଆନା ଜାନା ହେବା ପାଇଁ ବାଟ ଦୁଆର, ଝରକା, ଖିଡ଼କି ଛାଡ଼ିଛୁ କି ନି? ଭଗବାନ ମଣିଷ ଜନ୍ମ ଯେତେବେଳେ ତିଆରି କରିଛନ୍, ହଁ, ସେନ୍ତା ମଣିଷ ଶରୀର ମଧ୍ୟରେ ହେନ୍ତା ବାଟ ଦୁଆର କଣା ମାନେ ଛାଣି ଦେଇଛନ୍। ଛାଣା ହେଇଛେ, ଛାଣା ହେଇଛେ। ତ କି 13ଟା କଣା ଛାଣି ଦେଇଛନ୍। କେନ୍ କେନ୍ କଣା ଗୋ? କେନ୍ଟା ଜାଣିଛ? କେନ୍ କେନ୍ଟା? ଆମର ଦୁଇଟା ଆଖି, ଦୁଇ ହେଲା, ଦୁଇଟା ନାକ, ଚାର୍ ହେଲା, ଦୁଇଟା କାନ, ଛଅ ହେଲା, ଦୁଇଟା ସ୍ତନ, ଆଠ ହେଲା, ଗୁହ୍ୟ ଦ୍ୱାର ଗୋଟେ, ମୂତ୍ର ଦ୍ୱାର ଗୋଟେ, 10 ହେଲା ଗୋ। ଶରୀର ମଧ୍ୟରେ ଲୋମରେ ଗୋଟେ କଣା ଥାଏ, 11 ହେଲା, ଆମର ତୁଣ୍ଡ ଗୋଟେ, 12 ହେଲା। ଦଶମୀ ଦିନେ 100 100 ଟଙ୍କା ଦେବାର କଥା। ଏଟା ଭୋଜି କରବାର ଅଛି କି ନି ଗୋ? ଚାଲ। ଆମର ଯାତ୍ରା ପାର୍ଟି। ଆଉ ଆମର ତାଲୁକାରେ ଗୋଟେ କଣା। ହଁ, ହଁ। ଏନ୍ତା କରି 13ଟା କଣା। 13ଟା ହେଲା ଗୋ। ଆଗୋ 90 ଦିନରେ ଗୋ ଗୁହ୍ୟ ଦ୍ୱାର ହେଲା। ହେ ଗେଲେଇ ଲୋ ମୋର ନଣଦେ ହୋ, ହେ ଶୁଣରେ ନବ ଛଇଲା, ହେ ଶୁଣରେ ନବ ଛଇଲା। ନାନୀ ନା। ଆଗୋ ଇ ହସ୍ତ ହେଲା ବିଶା 100 ଦିନରେ, ଆଗୋ 205 ଦିନେ ମୋର ହୋଇଲା ପାଦ, ଆଗୋ 210 ଦିନେ ମୋର ହେଲା ଅଙ୍ଗୁଲି, ଏ ମା 310 ଦିନେ ମୋର ହେଲା କେ ନଖ, ଆଗୋ ଅମୂଲ୍ୟ ରତ୍ନ ନିଧିରେ ହୋଇଛି ଚିତ, ଏ ମା ଲେଖେ ଦୀନବନ୍ଧୁ ମୂର୍ଖ। ଆମର ଗେଲେଇ ଲୋ। ହେରେ କୁଟେନ ମୁଡ଼ା ଗୁରୁ ଘର। କଳାର ସମ୍ମାନ ରକ୍ଷା କରି କରି ଆମର ଯେନ୍ କି ସାମନେ ବସିଛନ୍ ଶମ୍ଭୁ ଆଜ୍ଞା, ଉଦ୍ଧାର ହେଉ। ହେଟା ପଦେ ପଦେ କହେବାର୍ ପଡ଼ବା ଆଜ୍ଞା। ହଁ। ହଁ। ଏଟା ଭୀମ ଭୋଇ ଲେଖିଛନ୍। ହଁ। ମୋ ଜୀବନ ପଛେ ନରକେ ପଡ଼ିଥାଉ, ଜଗତ ଉଦ୍ଧାର ହେଉ। ଯଦି ଜଣେ ଲୋକ୍ ଯଦି ମରି ଯାଉଛେ, ହଁ, ବୋଇଲେ ମରି ଯାଉ ବୋଲବାଟା ଭଲ୍ କି ତାକୁ ବଞ୍ଚାବାଟା ଭଲ୍? ପଦେ କଥା ମୁଇଁ ଛାଡ଼ିଦେଲି, ଆଉ ଦୁଇ ନମ୍ବର କଥା ମୁଇଁ ଧରିଲି। ହଁ। ହେନ୍ତା ଭାଗବତ ସବୁ କହୁଥିବ ବୋଇଲେ ତ ହେବା କାଏଁ? ସାର୍ ଜିନିଷ ଚଟନି ଆର୍ ଗୋଟେ ଦନା ଦେବା ତାହେଲେ କାଏଁ? ଚଟନି ଆଚାର ଜିନିଷ ଗୋଟେ ଚାମଚ ଦାସ ନା ହୋଟେଲ ନେ। ନାନିଲା, ବୋଇଲେ ଆଜ୍ଞା ବି ଠିକ୍ କଥା କହୁଛନ୍। ହଁ। ଯାହା କହ ପୁରା ପୁରା କରି। ଆପଣ କେ ହଇ ଗୋ। ଖରାପ ନାଇଁ ଆଜ୍ଞା। ତ ତମର ଦାଦା ଯଦି ଇ କଥା ଜାନବେ, ହଁ। ବେଲେ ଆମକୁ ଭଲ ବୋଲବେ କେ? ନାଇଁ ଗୋ। ଏନ୍ତା ପରା ପରା ବୁଲୁଛନ୍ ବୋଲି କରି କେତେ କଥା କହେବେ। ହଁ, ହଁ। ଚାଲ ଆମେ ଘରକେ ଯିମା ବନି। ଚାଲ ଗୋ। ପିଲାକେ କହ ଯେ ଆମକୁ ଘାଇ ନେଇ ଛାଡ଼ବେ। ମାମୁଁ ଗୋ। ଏ ପିଲା, ଆମକେ ଘାଇ ନି ଛାଡ଼ ଘରକେ ଗୋ। ଏନ୍ତି ପ୍ରକାର ଗାଡ଼ି ଏକେ। ଏ ମା, ନେବାଟା ନେ ଗୋ ମା। କେନ୍ସେ ହେଲା ଗୋ? ବେଲେ ଓଇ ସୁନ୍ଦରୀ ବଉଲ। ବଇଲେ ଥଣ୍ଡା ମୌସମରେ ସମସ୍ତଙ୍କୁ ଟିକେ ଗରମ କରି କରି ଯିମା। ହଁ। ଆଜ୍ଞା ମାନଙ୍କର, ଜୁଆନ ପିଲା ମାନଙ୍କର ଲାଗି ଗୋଟେ ସମ୍ବଲପୁରୀ ଗାଇ କରି ଯିମା। ହଇ ଗୋ। ନାଇଁ କେ? ଏନ୍ତା ଗୋଟେ ଗରମ କର ଯେ, ହଁ। ପୁରା ଗାଁର ନୁ ଭାପ ଘେଟି ଯିବ। ହଁ, ପୁରା ପ୍ରେମର ଗୀତ ଏକା ଗାଏମା ନାଇଁ? ଓହୋ। ହେ ତୋରେ ଲାଗି ମୁଇଁ ହେଲି ବଦନାମ, ଏ ମୋର୍ ପ୍ୟାରା ଜିନ୍ଦଗି। ସତ୍ କହ ଗୋ ଝୁଟପୁଟି। ମିତବା ରେ। ମିତବା ରେ, ମିତବା ରେ, ମିତବା। ମିତବା ରେ, ମିତବା ରେ, ମିତବା ରେ, ମିତବା। ହେ ସବାରି ନେ ବସି କରି ବୁଆସନ ସାଜି, ହାତେ ଲଗେଇ ମେହେନ୍ଦି ତୁଇ ଯିବୁ ହସି ହସି। ହେ ସବାରି ନେ ବସି କରି ବୁଆସନ ସାଜି, ହାତେ ଲଗେଇ ମେହେନ୍ଦି ତୁଇ ଯିବୁ ହସି ହସି। କାହାର ବିନା ମୁଇଁ ସତେ ଦିନ ବିତାମି। ତୋର ଲାଗି ତ ହେଲା ବଦନାମ, ତୋର ଲାଗି ତ ହେଲା ବଦନାମ, ଏ ମୋର ପ୍ୟାରା ଜିନ୍ଦଗି। ତୋର ଲାଗି ତ ହେଲା ବଦନାମ, ଏ ମୋର ପ୍ୟାରା ଜିନ୍ଦଗି। ହୋ ଲୁକ୍ ଲୁକାନି ଖେଲୁଥିଲା ଛୁଆ ଥିଲା ବେଲେ, ଯବାନୀ ଥି ପ୍ରେମ କଲା କେନେ ନେଲେ। ହୋ ଲୁକ୍ ଲୁକାନି ଖେଲୁଥିଲା ଛୁଆ ଥିଲା ବେଲେ, ଯବାନୀ ଥି ପ୍ରେମ କଲା କେନେ ଗେଲେ। କଲା ବେଲେ ନାନୀ ଲୋ, ଆମର କୁଟିଆମୁଣ୍ଡା ଗ୍ରାମରେ ଆସିଥିବାର ଆମର, ମୋର୍ ନାଁ ହଉଛେ ରମାକାନ୍ତ, ଆର୍ ତାଙ୍କର୍ ନାଁ ହଉଛେ ରାଧାକାନ୍ତ। ବୋଇଲେ ସେଦିନ ଠାରୁ ଆମେ ମାର୍ସାତ୍ ମାର୍ସାତ୍ ହେଇଯାଇଛୁ। ହଁ, ହଁ। ଆମର ମାର୍ସାତ୍ ଆସିକରି ସମସ୍ତଙ୍କର କଲାରେ 200 ଟଙ୍କା ପ୍ରଦାନ କରିଛନ୍। ତାର୍ ସାଙ୍ଗେ ସାଙ୍ଗେ ଆମର ବୟୋଜ୍ୟେଷ୍ଠ ଦାଦା ଜଣେ ମଧ୍ୟ ତାକର ଦୋସ୍ତ। ହଁ, ବୋଇଲେ ଆମର ଦୋସ୍ତ ବି। ହଁ, ହଁ। ହଁ, ତାଙ୍କର ବାବୁ। ସମ୍ମାନ ସହିତ 20 20 ଟଙ୍କା ପ୍ରଦାନ କରିଛନ୍। ଓ ଛୁଆର ବାପା। ଆଇଥିଲେ ଯେ। ହଁ, ତାଙ୍କର ଦୁଃଖ ଯାଇ ସୁଖ ପ୍ରାପ୍ତ ହଉ, ବୋଲ ଆନନ୍ଦେ ସାଗର ଏକବାର। ତାଙ୍କ ଗୃହରେ ମା ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ କରନ୍ତୁ ଏକବାର। ହେ ଗଲା ବେଲେ ଥରେ ହେଲେ ଦେଖା ଦେଇଯିବ। ମୋର କିଏ ସତେ ଧନ ଥରେ ହସି ଦେବ। ହେ ଗଲା ବେଲେ ଥରେ ହେଲେ ଦେଖା ଦେଇଯିବ। ମୋର କିଏ ସତେ ଧନ ଥରେ ହସି ଦେବ। ସେ ହସି ଦେଖି ମୁଇଁ ସୁଖେ ରହେମି। ତୋରେ ଲାଗି ତ ହେଲା ବଦନାମ, ତୋରେ ଲାଗି ତ ହେଲା ବଦନାମ, ହେ ମୋର ଜାନ ଜିନ୍ଦଗି। ତୋରେ ଲାଗି ମୁଇଁ ହେଲି ବଦନାମ, ହେ ମୋର ପ୍ୟାରା ଜିନ୍ଦଗି।